Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ, ଆମେ ଭଲ୍ କରି ଅଛୁଁ। ଆଜି ହଉଛେ ଶନିବାର, ତ ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ତ ଶନିବାର ଦିନରେ କାଣା କରୁଛେଁ ମୁଇଁ, କାଣା ନାଇଁ, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ମାନେ ବଡ ଭାଗିରୁ ପୁରା ବଡ ଭାଗି କାମ ମୁଇଁ ସାରିଦେଲି ନ କହୁନ୍ ତ। ସକାଲୁ ଝାଡୁ, ପୋଛା, ବର୍ତନ କରି ୱାସିଂ ମେସିନରେ କପଡ଼ା ବି ଧୋଇ କରି ଶୁଖେଇ ସାରଲି। ତାରପରେ ଗାଧଲି, ବ୍ରଶ କରଲି, ଗାଧଲି। ତାରପରେ ଭାତ ବସେଇ କରି ଦାଇଲ ବି ଏଛନିକା ହେଇ ସାରଲାନ, ଆଉ ଭାତ ଏଛନିକା ଫୁଟୁଛେ, ଆଉ ଟିକେ ହେବା କହୁନ୍ ତ ନାସ୍ତା ନୁହେଁ କରେ। ଏତକି ସାରା ସବୁ କାମ ସାରଲିନ। ଆଉ ମୁଇଁ କାଲକା ଯେନ୍ ଆମ୍ କାଟିଥିଲି, ସେଥି ନୁନ୍ ହଳଦୀ ଦେଇକରି ସେଟା ଖରା ଥି ଦେଇଛେଁ କହୁନ୍ ତ। ଏଛନିକା ଆମର ଆଡେ ଖରା ନି ଦେବାର, କିନ୍ତୁ ଝାଞ୍ଜ ଯେନ୍ତା ଦେସି ଟିକେ ହେନ୍ତା ତ ଦେଇଛେଁ। ସେଟା ଛତ ଉପରେ ଦେଇ ଆସଲିନ କହୁନ୍ ତ, ମୋବାଇଲଟା ନେବାର ଲାଗି ଭୁଲି ଗଲି, ତ ସେଥିଲାଗି ନି ନେଇ। ତ ଯେତେବେଲେ ଉଲ୍ଟାବାର ଲାଗି ଯିବି, ନେଇକରି ଦେଖେଇଦେବି ଛତ ଉପରେ କେନ୍ତା ଅଛେ ଯେ। ତ ସେଟା ଥିଲା କଥା। ଚାଲୁନ୍ ଆଜିର ଭିଡିଓଟା ଇନ ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଦେଖଉଛେଁ, ଏଇଟା ଦେଖିପାରୁଥିବେ, ଭାତ ଇନ ଫୁଟୁଛେ, ଇନ ଦାଇଲ ବି ହେଇଗଲାନ। ଏଠାନେ ଶନିବାର ଆଜି ପୁଟଲ ଆଲୁ ତରକାରୀ କରମି, ପୁଟଲ ଆଲୁ କାଟି କରି ରଖିଛେଁ କହୁନ୍ ତ। ଆଜକା ଗୁଟେ ନୂଆ ନାଇଟି ପିନ୍ଧିଛେଁ, ତିନିଟା ନାଇଟି ଆନିଥିଲି କହୁନ୍ ତ, ମାନେ ତ ଗୁଟେ ନାଇଟିଟା ବହୁତ ଲମ୍ବା ହେଇଯାଇଛେ, ସେଟା ସିଲାବାର ଲାଗି ଦେବାର ଲାଗବା। ତ ଏଇଟା ଦେଖିପାରୁଥିବେ ନାଇଟିର। ତ ଏନ୍ତା ଡିଜାଇନ ସବୁଆଡେ ହିଁ ଅଛେ, ମାନେ ଇ ଡିଜାଇନଟା ମୁଇଁ ପହଲା ପିନ୍ଧିଛେଁ, ଭଲ ଲାଗୁଛେ ଏଇ ଡିଜାଇନଟା ବି କହୁନ୍ ତ। ତ ସେଟା ଥିଲା କଥା। ଚାଲୁନ୍, ଆଉ ଆଜକା ଶନିବାର, ରବିବାର ଗଲେ ସୋମବାର ଦିନ ଆମର ଏନିଭର୍ସରୀ। ତ କାଣା ମତେ ଗିଫ୍ଟ ଦଉଛନ୍ ଆଉ ଆମେ କେନ୍କେ ଯିମୁ କି କାଣା କରମୁ, ଆପଣମାନଙ୍କୁ ସରପ୍ରାଇଜ ଅଛେ। ଆପଣମାନେ ଆମର ଭିଡିଓ ଥି କଣ୍ଟିନ୍ୟୁ ଥାଉନ୍ ଯେ ଜାନି ପାରବେ ଆମର ଏନିଭର୍ସରୀ କେନ୍ତା ହେବା ଯେ। ମାନେ ଘରେ ଫଙ୍କସନ କରମୁ କି ନି କରମୁ କହି ନି ପାରେ, କିନ୍ତୁ କି ନି ବାହାର ଆଡେ ଯିବାର ପ୍ଲାନ୍ ହେଇଛେ କହୁନ୍ ତ। ତ ଦେଖୁଁ କେନ୍କେ ଯିମୁ, ଏଖନୁ ସେୟାର ନି କରେ, ଯିବା ଗଲେ ସେୟାର କରମି ଆପଣମାନଙ୍କୁ। ଏଖନୁ ଆଗରୁ ନି କହେ, ଆଗରୁ କହିଦେଲେ କାଁ ଭଲ ଲାଗ୍ବା କହୁନ୍ ତ। ଚାଲୁନ୍, ପରେ କଥା ହଉଛେଁ ଫିର୍, ଯଦି ଯିମୁ ବେଲେ ସେୟାର କରମି। ଫ୍ରେଣ୍ଡସ୍, ମୁଇଁ କି ନି ଭିଡିଓ ଏଡିଟିଂ କରୁଥିଲି, ସେଥିଲାଗି ବୋଲି କିଛି ବି ମାନେ ଭିଡିଓ ସୁଟ୍ ନି କରି କହୁନ୍ ତ। ମୁଇଁ ତରକାରୀ ବି ରାନ୍ଧି, ଦାଇଲ ବି ପୋହି ସାରଲି, ଭାତ ଦାଇଲ ତରକାରୀ ହେଇଗଲା। ତ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି ଦେଖଉଛେଁ। ଆଜି ଆଉ ଗୁଟେ ନୂଆ ଷ୍ଟାଇଲରେ ରାନ୍ଧିଛେଁ କହୁନ୍ ତ, କାଏଁ ସୁରଷୋ ବେସର ଦେଇକରି ତରକାରୀ ବନେଇଛେଁ, କେନ୍ତା ଲାଗ୍ବା ଯେ ମୁଇଁ ତ ନି ଜାନି ପାରି, କେଭେ ନି ଖାଇ ଏନ୍ତାଟା। ତ ବନେଇଛେଁ, ଫାର୍ଷ୍ଟ ଟାଇମ୍ ଟ୍ରାଏ କରୁଛେଁ ବେଲେ ଭଲ୍ ହିଁ ଲାଗ୍ବା। ତ ଦେଖଉଛେଁ ମୁଇଁ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି କରି। ଆଉ ଆମର ଆଡେ ପାଗ୍ ଏନ୍ତା କରିଛେ, ବର୍ଷିବା ନି କିଛି ନି, ଖାଲି ହାୱା ଦଉଛେ, ଟୋଟାଲି ବି ଭଲ୍ ପାଗ୍ ନି କରି, ବିଶ୍ୱାସ କରୁନ୍। ତ ସେଟା ଥିଲା କଥା, ମୁଇଁ ଆପଣମାନଙ୍କୁ ଦେଖଉଛେଁ ବ୍ୟାକ୍ କ୍ୟାମେରା କରି କରି, ଆପଣମାନେ ଦେଖୁନ୍, ଭିଡିଓଟା ଏନ୍ଜୟ କରୁନ୍। ଭଏସ ଓଭରରେ କଥା ହେମି ମୁଇଁ ଆପଣମାନଙ୍କର ସାଙ୍ଗେ। ତ ଫ୍ରେଣ୍ଡସ୍, ଏଟା ଦେଖିପାରୁଥିବେ, ମୁଇଁ ପୁଟଲ ଆଲୁ କଷା କରିଛେଁ, ମାନେ ଆଜକା ଟିକେ ମସଲା ନି ଦେଇକରି କହୁନ୍ ତ। ଆଉ ଇଟା ହେନି ମୁଇଁ କରିଛେଁ ବେସର ଦେଇକରି। ତ ଏଠାନେ ଦାଇଲ ମୁଇଁ ରାନ୍ଧିଛେଁ, ଦାଇଲ ଆଉ ପୁଟଲ ଆଲୁ କଷା ଆଉ ଭାତ, ଆଉ ବାସ୍ ହେଇଗଲା ହେତ୍କି। ତ ଇଟା ମାନେ ଦାଇଲ ଭାତ ଆଉ ପୁଟଲ ଆଲୁ କଷା କରିଛେଁ, ବେସର ଦେଇକରି କରିଛେଁ, ତ ବହୁତ ଟେଷ୍ଟି ଲାଗୁଥାଏ। କାଲକା ସତ୍ କହୁଛେଁ, ଗରମ ଗରମ ଥିଲା ଆଉ ଖାଇଲା ବେଲେ ଏତ୍କି ଟେଷ୍ଟି ଲାଗୁଥାଏ, ବିଶ୍ୱାସ ନି କରବେ ଆପଣମାନେ। ତ ଏଖନିକା ମୁଇଁ ଗୁରସ୍ ବି ବସେଇ ଦେଲିନ, ଦେଖିପାରୁଥିବେ। ଗୁରସ୍ଟା ଗରମ ହେଲା ପରେ ସରଲା ମୋର୍ ସକାଲର ରନ୍ଧା ବଢ଼ା। ଏଟା କେନ୍ତା କ୍ୟାମେରା ବ୍ଲର ହେଇଯାଉଛେ ମୁଇଁ ଜାନି ନି ପାରବାର୍, ତ ହେଲା ଫୋକସ୍ କଲା। ଚାଲୁନ୍ ଟିକେ ପରେ। ତ ଫ୍ରେଣ୍ଡସ୍, ଆପଣମାନେ ତ ଦେଖଲେ ମୁଇଁ ସବୁ ରନ୍ଧା ବଢ଼ା ସାରଲିନ, ଏଛନିକା ଗୁରସ୍ଟା ବସେଇଛେଁ, ହେଇଗଲା ପରେ ବାସ୍ ହେଲା। ଆମର ଆଡେ ପାଗ୍ କେନ୍ତା କରୁଛେ, ମୁଇଁ ଯାଉଛେଁ ଛତ ଉପରକେ ଯିମି, ଆପଣମାନଙ୍କୁ ଦେଖାମି, ଆପଣମାନେ କ୍ଲିୟର ଜାନିପାରବେ। ତ ଗୁରସ୍ଟା ହେଇଯାଉ ଆଉ ଯିମା ଛତ ଉପରକେ। ତ ଛତ ଉପରେ ମୁଇଁ ଆମ୍ ଆଚାର ଯେନ୍ କାଲ୍ ଆଚାର ଲାଗି କାଟିଥିଲି ଆମ୍, ସେଟା ବି ଦେଇଛେଁ, ସେଟା ବି ଆପଣମାନଙ୍କୁ ଦେଖାମି। ଆଉ କିନି, କାଁ କହେବ, ପାଗ୍ ଏନ୍ତା କରୁଛେ, ଟିକେ ବର୍ଷା ହେତା ହେଲେ ଭଲ୍ ଲାଗତା କହୁନ୍ ତ। ବର୍ଷା ହେବାର୍ ନି କିଛି ନି, କାଁ କର୍ମା କହୁନ୍। ଟିକେ ଖରା ବି ଦେତା, ଯଦି ନି ଦେବାର୍ ହେଲେ ମୋର୍ ଆଚାରଟା ହେଲେ ଶୁଖତା। ହେନ୍ତା ନ କହିଦେମି, ନିଜର ସୁବିଧା ଦେଖସି, ସତ୍ କଥା କହୁଛେଁ ମୁଇଁ। ତ ବର୍ଷା ବି ନି ହେବାର୍ କି ଖରା ବି ନି ଦେବାର୍, ପାଗଲ ହେଇକରି ମରିଯିବ। ଚାଲୁନ୍ ଟିକେ ପରେ କଥା ହଉଛେଁ। ମୁଇଁ କେତେ କପଡ଼ା ଲତା କାଚିଛେଁ ଆଜକା, ମା ମୁଡ୍ ଖରାପ ହେଇଯିବା ସତ୍ କହୁଛେଁ। ଏତ୍କି କପଡ଼ା ଲତା ମୁଇଁ ସଙ୍ଖଲି ସଙ୍ଖଲି ପାଗଲ ହେଇଯାଉଛେଁ। ଇନେ ରୁମାଲ ଅଛେ ଦୁଇଟା, ଦେଖିପାରୁଥିବେ ଇନେ। ଆହୁରି ବି ସେ ସାଇଡ୍ ରେ କପଡ଼ା ଅଛେ, ଏଟା ନି ଦେଖେଁ କହୁନ୍ ତ। ଇ ଆଗ୍ ସାମନାରେ କେତେ କପଡ଼ା ଶୁଖେଇଛେଁ ମୁଇଁ ଦେଖଉଛେଁ। ୱାସିଂ ମେସିନ୍ ଅଛେ ବୋଲି ଚଲି ଯାଉଛେ, ନାଇଁ ହେଲେ କିନି ମୋର୍ ଅବସ୍ଥା ଜାଣା ହେଇଛେ, ଏଖିନିକା ମୁଇଁ କପଡ଼ା କାଚି କାଚି ମୋର୍ ହାଲତ ଖରାପ ହେଇଯାତା, ସତ୍ କଥା କହୁଛେଁ। ତ ଦେଖଉଛେଁ ବ୍ୟାକ୍ କ୍ୟାମେରା କରି କେତେ କପଡ଼ା ଧୋଇଛେଁ ଆଜକା। ତ ଫ୍ରେଣ୍ଡସ୍, ଇଟା ଆପଣମାନେ ଦେଖିପାରୁଥିବେ, ମୁଇଁ କେତେ ସାରା ଇଠାନର୍ ସବୁ କପଡ଼ା ଆଉ ସେ ଜିନ୍ସ ପ୍ୟାଣ୍ଟ ସବୁ, ସିଆଡ଼ର୍ ଗମଛାଟା ନୁହେଁ କହୁନ୍ ତ, ଇଠାନୁ ଏତ୍କି ଧୁରଟା ମୋର୍ ଏଟା ସବୁ ୱାସିଂ ମେସିନ୍ରେ ଦେଇଥିଲି। ତ ଇଟା ମୁଇଁ ଛତ୍କେ ପଲେଇ ଆସ୍ଲିନ କହୁନ୍ ତ। କାଁ ହେଲେ ଏଇ ଛତ୍କେ ଆଇଛେଁ କି, ମାନେ ଆଚାର୍ ସୁଖାବାର୍ ଲାଗି ଆଇଛେଁ। ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି ଦେଖଉଛେଁ, ଆପଣମାନେ ଦେଖୁନ୍। ଇଟା ଆଚାର୍ ସୁଖେଇଛେଁ, ନୁନ୍ ହଲ୍ଦି ଦେଇଛେଁ ଆଉ ତ ଭିଡିଓଟା ଟିକେ ସ୍ପିଡ୍ କରିଦେଇଛେଁ। ଇଟା ହେଥିଲାଗି ଏନ୍ତା ହଉଛେ, ତ ତାର୍ ସ୍ପିଡ୍ ଚେଞ୍ଜ କରବାର୍ ଲାଗ୍ବା ମତେ ଲେଖେ ଲାଗୁଛେ କି ନି କରେଁ ଯେ କି ଜାନି। ତ ଦେଖିପାରୁଥିବେ, ଇଟା ବ୍ୟାକ୍ କ୍ୟାମେରା କରି ମୁଇଁ ଦେଖଉଛେଁ ଆପଣମାନଙ୍କୁ। ଆଉ ଢାପି ଦେଲି, ଏଠାନେ ଥାଉ, ପଲେଇ ଆସ୍ଲି। ବର୍ଷା ହେବା କହୁନ୍ ତ, ଫେର୍ ବର୍ଷା ହେଲେ ଆନ୍ମି। ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ, ଇଟା ଆମର୍ ଆଡ଼େ ପାଗ୍ କେନ୍ତା କରିଛେ। ମୁଇଁ ସବୁଆଡ଼େ କ୍ୟାମେରା ଟିକେ ଟିକେ ବୁଲେଇ ଦେଇଛେଁ କହୁନ୍ ତ, ଆଉ ଦେଖେଇ ଦଉଛେଁ ଆପଣମାନଙ୍କୁ ଉପରଟା କେନ୍ତା ଅଛେ। ଇଟା ଆମର୍ ଖୁଇଲର୍ ରାସ୍ତା। ତ ଫ୍ରେଣ୍ଡସ୍, ଆପଣମାନେ ଦେଖିଲେ ମୁଇଁ ଆଚାର୍ ବନେଇବାର୍ ଲାଗି ସୁଖାବାର୍ ଲାଗି ଦେଇଛେଁ। ଆଉ ପାଗ୍ ବି ଆମର୍ ଆଡ଼େ କେନ୍ତା କରିଛେ, ଉପରେ ପୁରା ଖରା ଲେଖେ ଲାଗୁଛେ, ଆଉ ତଲେ କିନି ପୁରା କେନ୍ତା କରିଛେ, କାଣା କହେବ, ତଲଟା ଏନ୍ତା ଲାଗୁଛେ କାଏଁ ଯେ ଗଛ ଖୁଣ୍ଟ ଅଛେ, ହେଥିର୍ଲାଗି କହୁନ୍ ତ। ତ ଚାଲୁନ୍, ପରେ ଫେର୍ କଥା ହେମି ଆପଣମାନଙ୍କର ସାଙ୍ଗେ। ରାନ୍ଧି ବାଢ଼ି ସାରିଲି, ଗୁରସ୍ ବି ହେଇଗଲା ମୋର୍ ଏଛନିକା। ଆଉ ପାଏନ୍ ଟିକେ ପିଇ ଦଉଁ, ପାଏନ୍ ତ ମୋର୍ ମେନ୍ ଏ ନା ଜୀବନ ଲାଗି। ମେଘଟା ବି କିନି ଗୁଡୁର ଗୁଡୁର ହଉଛି, ଆସବାର୍ ନି କିଛି ନି। ଚାଲୁନ୍। ଏତ୍କି ଗରମ ଲାଗୁଛେ, ଆପଣମାନେ ବିଶ୍ୱାସ କରୁନ୍, ମୁଇଁ ଯାଉଛେଁ ଉଣ୍ଡି ପଡ଼ବି। ଇନ ସବୁ ଏନ୍ତା ହେଇଛେ, ଇଗ୍ନୋର କରବେ ଟିକେ। ତ ଚାଲୁନ୍, ପରେ ଫେର୍ କଥା ହଉଛେଁ ମୁଇଁ ଆପଣମାନଙ୍କର ସାଙ୍ଗେ। ତ ଫ୍ରେଣ୍ଡସ୍, ଆମର ଦୁଇଟା ପାଗ୍ କେନ୍ତା କରୁଛେ ଦେଖାଲି ଆପଣମାନଙ୍କୁ। ଏଖୁନି ଭୁରି ଭୁରି ଆଉଛେ। ମୟା ଗୁଟେ ଏଛିନି ଖାଇଲି କହୁନ୍ ତ, ଆଣ୍ଟି ତୁଲି କରିକି ଦେଲେ ଯେ। ବହୁତ ଦିନୁ ମତେ ଗୁଟେ ଜିନିଷଟେ ମିଲିଛେ, ମାଖନ୍ ଶାଗ୍। ତ ମୁଇଁ କାଲ୍ ରାନ୍ଧମି ମାଖନ୍ ଶାଗ୍। କପଡ଼ା ଶୁଖେଇଛେଁ, ଦେଖି ପାରୁଥିବେ, ବାପରେ। ସବୁ ଏଛିନି ନେଇକରି ଇନ ଦେମି। ପଛଆଡ଼େ ରସି ଦିଶୁଛେ ଯେ। ହେନ ଦେବାର ଅଛି। ଟିକେ ଟିକେ ବର୍ଷା ହଉଛେ ବେଲେ ନି ନେବାର କହୁନ୍ ତ, ନାଇଁ ହେଲେ ନେଇ ଯାତି ନ। ମାନେ ବେଶୀ ଭିଜବାର ଲେଖେ ବର୍ଷା ନି ହେବାର, ହେଥିଲାଗି ନି ନେବାର। ଆଁଖଟା ଖୁଜଉଛେ। ମୋର୍ ହଜବେଣ୍ଡ ଡ୍ୟୁଟିରୁ ନି ଆସନ୍, ଦେଖୁନି କେତେ ଟାଇମ୍ ହେଲାନ? 2 ବଜବା ଆଉ 8 ମିନିଟ୍ ଅଛି, ମାନେ 1:52 ହେଲାନ, ଆସବେ। ତ ମୁଇଁ ଏଖନିକା ବଇଥିମି, ରାନ୍ଧି ବାଢ଼ି ସାରି କରି ମୁଟ୍ ମାଟ୍ ଟୁକ୍ ଟାକ୍ କରୁଥ। ଚାଲୁନ୍, ପରେ ଫେର୍ କଥା ହଉଛେଁ। ତ ଫ୍ରେଣ୍ଡସ୍, ଏଛନିକା ମୁଇଁ ସାରିଲି ନ କହୁନ୍ ତ, ମାନେ ସବୁ କାମ, ଶୁଇ ପଡ଼ଲି ଖାଇ ପିଇ କରି। ମୋର୍ ହଜବେଣ୍ଡ ଆସଲେ ଆଉ ମୁଇଁ ଆଉ କିଛି ବି ଭିଡିଓ ନି କରି କହୁନ୍ ତ। ଏଛନିକା ବନାମି, ଦେଖି ପାରୁଥିବେ, ପୁଡ଼ି ବନାମି ଆଉ ଆଲୁ ଏଠାନେ ସିଝେଇ କରି ରଖିଛେଁ କହୁନ୍ ତ। ତ ଏଟାକେ ଆଲୁ ଦମ୍ ବନାମି, ମୁଇଁ ଆପଣମାନଙ୍କୁ ଦେଖଉଛେଁ। ମୋର୍ ସିଷ୍ଟମ କୁକର, ମୋର୍ କୁକରର ସିଷ୍ଟମଟା ଅଲଗା ଅଛି କହୁନ୍ ତ, ମାନେ ଆଉଟର ଲକ୍ ଅଛି, ଦେଖି ପାରୁଥିବେ। ତିନିଟା ଆଲୁଟା ଆମକୁ ଦୁହି ଜଣକେ ବହୁତ ହେଇଯିବା ସତ୍ କହେବାର୍କେ ଗଲେ, ଫିର୍ ବି ମୁଇଁ ସିଝେଇ ଦେଇଛେଁ। ତ ମୁଇଁ ଆଲୁ ଦମ୍ ବନାସି, ପୁଡ଼ି ଛାନସି, ଆପଣମାନଙ୍କୁ ଦେଖାମି। ତ ସିଝିଛେ କି ନି ରେ ଆଲୁ? ସିଝିଛେ, ସିଝିଛେ। ତ ଏଛନିକା ମୁଇଁ ଯାଉଛେଁ ବନାମି। କାଣା ଆଗ ବନାମି କହୁନ୍ ତ? ବନାମି ପୁଡ଼ି। ପୁଡ଼ିକେ ଛାନିକି ରଖିଦେମି, ତାର୍ ବାଦେ ବନାମି ଆଲୁ ଦମ୍। ହେଇ କଢ଼େଇର ଅଛେ, ମାନେ ସେ ଷ୍ଟିଲର ଅଛେ କି ନି ତେଲ୍ ଡବା, ବେଲେ ସେଥି, ଷ୍ଟିଲର ଅଛେ ତେଲ୍ ଡବା ବେଲେ ସେଥି ରଖିଦେମି ତେଲ୍କେ। ଦେଖଉଛେଁ ଆପଣମାନଙ୍କୁ। ଇଥି ତେଲ୍କେ ରଖିଦେମି। ଆଉ ଇଆଡୁ ଦେସି କହୁନ୍ ତ ଢାଲସି। ତ ଏଠାନେ ରଖିଦେମି ତେଲ୍କେ ଆଉ ହେଥିନ ହେ କଢ଼େଇଥିନ ବନେଇଦେମି। ଇଥି ଗରମଟା ରଖଲେ ବି ଟେନସନ୍ ନିନ, ସେଥିଲାଗି ବୋଲି। ତ ଚାଲୁନ୍, ମୁଇଁ ଛାନଲା ବେଲେ ଆପଣମାନଙ୍କୁ ଦେଖଉଛେଁ ବ୍ୟାକ୍ କ୍ୟାମେରା କରି କରି। ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ, ଆଲୁ ଦମ୍ ବନେଇଛେଁ ମୁଇଁ, ଆଉ କିନି ପୁଡ଼ି ବନେଇଛେଁ, ପୁଡ଼ି ଆଲୁ ଦମ୍, ଆଉ ବେଶୀ କିଛି ନି ବନେଇ କହୁନ୍ ତ। ତ ସେଟା ଥିଲା କଥା, ଇଟା ପୁଡ଼ି ଦେଖିପାରୁଥିବେ, ଆଲୁ ଦମ୍ ତ ହେଲା। ତ ଫ୍ରେଣ୍ଡସ୍, ଆପଣମାନେ ଦେଖିଲେ ମୁଇଁ ରନ୍ଧା ବଢ଼ା କାଣା କରିଛେଁ, କାଣା ନାଇଁ, ମୁଇଁ ପୁଡ଼ି ଆଉ ଆଲୁ ଦମ୍ ବନେଇଛେଁ। ତ ଚାଲୁନ୍, ଆଜି ଭିଡିଓଟା ଇନ ଏଣ୍ଡ କରୁଛେଁ, ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ। ତ ଭିଡିଓଟା ନାଇଁ ହେଲେ ବହୁତ ଲମ୍ବା ହେଇଯିବା, ସେଥିର୍ଲାଗି ବୋଲିକରି। ତ ମୁଇଁ ଯାଉଛେଁ ଟିକେ ବାହାର ଆଡ଼େ, ମାନେ ହାୱା ବହୁତ ଥଣ୍ଡା ଦଉଛେ ଏଠାନେ, ଟିକେ ଟହଲିବି ଆଉ ତାରପରେ ଆପଣମାନଙ୍କର ସାଙ୍ଗେ କାଲକା ଗୁଟେ ନ୍ୟୁ ଫ୍ରେଶ ବ୍ଲଗ ଭିଡିଓରେ ଦେଖା କରବି। ତ ସେଥିର୍ଲାଗି ଟାଟା, ଗୁଡ୍ ନାଇଟ୍।